ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମହାନଦୀ ଖଣିର ବିକାଶ ଯୋଜନାକେ ଅନୁମୋଦନ କରିଛନ୍। ଏଥିର୍ଲାଗି ରାଜ୍ୟ ସରକାର 240 କୋଟି ଟଙ୍କା ଖର୍ଚ୍ଚା କରବେ। ଯୋଜନାଥି ସମ୍ବଲପୁର ମନ୍ଦଲିଆନୁ ଚାଉଁରପୁର ତକ୍ ମହାନଦୀ ଖଣିର ବିକାଶ ଲାଗି 160 କୋଟି ଟଙ୍କା ଖର୍ଚ୍ଚା କରାଯିବା। ଭୁବନେଶ୍ୱର ପାଣ୍ଡରା ପାଖେ କୁଆଖାଇ ଆର୍ କୁଶଭଦ୍ରା ନଦ୍ ଖଣିର ବିକାଶ ଲାଗି 80 କୋଟି ଟଙ୍କା ଖର୍ଚ୍ଚା କରାଯିବା। 2025-26ନୁ 2027-28 ଭିତରେ ଯୋଜନାକେ କାର୍ଯ୍ୟକାରୀ କରାଯିବା। ଯୋଜନାକେ ଅନୁମୋଦନ କରିକିରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ଓଡ଼ିଶାର ଜୀବନରେଖା କୁହାଯାଉଥିବାର ମହାନଦୀକେ ପରିବେଶ, ସାଂସ୍କୃତିକ ଆର୍ ଆଧ୍ୟାତ୍ମିକ ପର୍ଯ୍ୟଟନର କେନ୍ଦ୍ରସ୍ଥଳ କରାଯିବା। ଇ ପର୍ଯ୍ୟଟନ ସ୍ଥଳୀମାନେ ରାଜ୍ୟର ଅର୍ଥନୈତିକ ଅଭିବୃଦ୍ଧିଥି ଗୁରୁତ୍ୱପୂର୍ଣ୍ଣ ଯୋଗଦାନ ଦେବେ ବୋଲିକିରି ମୁଖ୍ୟମନ୍ତ୍ରୀ କହିଛନ୍। ଦେଶର 15ଶ ଉପରାଷ୍ଟ୍ରପତି ଭାବେ ସି.ପି. ରାଧାକ୍ରିଷ୍ଣନ ଆଜ୍ ଶପଥ ନେବେ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଦିନର 10:30 ବଜେ ରାଷ୍ଟ୍ରପତି ଭବନଠାନେ ତାଙ୍କୁ ପଦ ଆର୍ ଗୋପନୀୟତାର ଶପଥ ପାଠ କରାବେ। ଇ ଅବସରେ ବହୁତଟେ ନେତା ମନ୍ତ୍ରୀଙ୍କର ସହେତେ ବିରୋଧୀ ଦଲର ନେତାମାନେ ଭିଲ୍ ସାମିଲ ହେବେ ବୋଲିକରି ସୂଚନା ମିଲିଛେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ଭୁବନେଶ୍ୱର ଲୋକସେବା ଭବନଠାନେ ରାଏଜ୍ୟେ ଚାଲିଥିବା ଡିଜିଟାଲ କୃଷି ସର୍ବେକ୍ଷଣ 2025 କାର୍ଯ୍ୟକ୍ରମର ଅଗ୍ରଗତି ବାବଦେ ଗଲାକାଲି ସମୀକ୍ଷା କରିଛନ୍। ବୈଠକଥି ଶ୍ରୀ ଆହୁଜା ଡିଜିଟାଲ କୃଷି ସର୍ବେକ୍ଷଣ କାମକେ ପରଛା ନିର୍ଭୁଲ କରବାର ଉପରେ ଜୋର ଦେଇଛନ୍। ଇତାର ସହେତେ ସେପ୍ଟେମ୍ବର 30 ତାରିଖ ତକ୍ ସର୍ବେକ୍ଷଣ କାମ ସାରବାରକେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଭିଲ୍ ଦେଇଛନ୍। ସେପ୍ଟେମ୍ବର 10 ତାରିଖ ତକ୍ ରାଏଜ୍ୟର 30ଟା ଯାକ ଜିଲ୍ଲାନୁ ଚିହ୍ନଟ 2 କୋଟି 94 ଲାଖ୍‌ନୁ ଏତ୍କା ପ୍ଲଟ୍ ଭିତରୁ ପାଖାପାଖି 2 କୋଟି 50 ଲାଖ୍ ପ୍ଲଟ୍ ସର୍ବେକ୍ଷଣ ଲାଗି ନିର୍ଦ୍ଦେଶ ଦିଆଯାଇଥିଲା। ସେଥିର୍ ଭିତରୁ ଏବ୍ ତକ୍ 1 କୋଟି 54 ଲାଖ୍‌ନୁ ଏତ୍କା ପ୍ଲଟ୍‌ର ସର୍ବେକ୍ଷଣ କରାଯାଇଛେ ବୋଲି ବୈଠକନୁ ସୂଚନା ମିଲିଛେ। ନିଖିଳ ଓଡ଼ିଶା ବୈଧ ମାପ ବିଜ୍ଞାନ ଅଧିକାରୀ ସଂଘର 40 ନମ୍ବର ସାଧାରଣ ପରିଷଦ ବୈଠକ ଗଲାକାଲି ଭୁବନେଶ୍ୱରଠାନେ ହେଇଯାଇଛେ। କାର୍ଯ୍ୟକ୍ରମଥି ଖାଦ୍ୟ ଯୋଗାଣ ଆର୍ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ବିଭାଗକେ ଏତ୍କା କ୍ରିୟାଶୀଳ କରବାର ଉପରେ ଜୋର ଦେଇଛନ୍। ରାଏଜ୍ୟେ ଖାଦ୍ୟ ଯୋଗାଣ ଆର୍ ଖାଉଟି କଲ୍ୟାଣ ବ୍ୟବସ୍ଥାକେ ପରଛା ଫଟିକ୍ କରବାର ଲାଗି ବୈଧ ମାପ ବିଜ୍ଞାନ ବିଭାଗ ଏତ୍କା ସତର୍କ ହେବାରକେ ଆର୍ ମଝି ମଝିରେ ମାପବାର ଯନ୍ତ୍ର ଆର୍ ମାପକମାନଙ୍କର ଯାଞ୍ଚ କରବାରକେ ବିଭାଗୀୟ ଅଧିକାରୀମାନକୁ ପରାମର୍ଶ ଦେଇଛନ୍। ରାଏଜ୍ୟେ ନୂଆ ନୋଟାରୀ ନିଯୁକ୍ତି ପ୍ରକ୍ରିୟା ଆର୍ ଆଇନଜୀବୀମାନଙ୍କର ଡାଟାବେସ୍ ତୁର୍ତି ତିଆର କରବାରକେ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ନିର୍ଦ୍ଦେଶ ଦେଇଛନ୍। ଭୁବନେଶ୍ୱରଠାନେ ଆଇନ ବିଭାଗର ସମ୍ମିଳନୀ କକ୍ଷନୁ ହୋଇଥିବାର ବୈଠକଥି ଅଧ୍ୟକ୍ଷତା କରିକରି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍, ଆଇନଜୀବୀ ଆର୍ ନୋଟାରୀମାନଙ୍କର ଲାଗି ଗୁଟେ ଖାସ୍ ୱେବ୍ ପୋର୍ଟାଲ ରହେବା। ଇତାର ଜରିଏ ସମକୁ ପଞ୍ଜୀକୃତ କରାଯିବା। ନୂଆ ନିଯୁକ୍ତି ଲାଗି ଭିଲ୍ ଇ ପୋର୍ଟାଲ ଜରିଏ ଆବେଦନ କରିପାରବେ। ସେନ୍ତା ନୋଟାରୀମାନେ ନିଜର କାମ ବାବଦେ ସବୁଦିନିଆ ତଥ୍ୟ ପୋର୍ଟାଲଥି ଦାଖଲ କରବେ। ପୁରୀ ଶ୍ରୀମନ୍ଦିରନୁ ଶ୍ରୀମନ୍ଦିର ଚାରି ଦ୍ୱାରେ ନିୟୋଜିତ ଥିବାର ପୁଲିସ କର୍ମଚାରୀମାନଙ୍କର ପିନ୍ଧିଥିବାର ପୋଷାକଥି ଅତ୍ୟାଧୁନିକ କ୍ୟାମେରା ଲଗାଯାଇଛେ। ଇତାର ଜରିଏ ଶ୍ରୀମନ୍ଦିର ପରିସରକେ ଯାଉଥିବାର ସନ୍ଦିଗ୍ଧ ଲୋକର ଉପରେ କଡ଼ା ନଜର ରଖାଯାଇ ପାରବା। ସେନ୍ତା ଶ୍ରୀମନ୍ଦିର ଭିତରକେ କଟକଣା ଲାଗିଥିବାର ଦରବମାନକୁ ଭିଲ୍ ଠାବ୍ କରବାରକେ କ୍ୟାମେରା ସାହାଯ୍ୟ କରବା। ଅଣସେବାୟତମାନକୁ ଭିଲ୍ ଚିହ୍ନଟ କରାଯାଇକରି ସେମାନଙ୍କର ବିରୋଧନୁ କାର୍ଯ୍ୟାନୁଷ୍ଠାନ ନିଆଯାଇ ପାରବା ବୋଲିକରି ଶ୍ରୀମନ୍ଦିର ପ୍ରଶାସନ ତରଫୁ କୁହାଯାଇଛି। ଜିଏସ୍ଟି ପରିଷଦ ବୈଠକଥି ବହୁତଟେ ଅତି ଜରୁରୀ ଦରବ ଉପରେ ଟିକସ ଛାଡ଼ କରବାର ଲାଗି ପ୍ରସ୍ତାବ ଦିଆଯାଇଛି, ଯେନ୍ଟାକି ଦେଶର ଗରିବ ଆର୍ ମଧ୍ୟବିତ୍ତ ପରିବାର ଲାଗି ବହୁତ ବଡ଼ ଆଶ୍ୱସ୍ତି ଆନିଦେଇଛେ। କେନ୍ଦ୍ର ସରକାରଙ୍କର ଆଏବା ପିଢ଼ିର ଜିଏସ୍ଟି ସଂସ୍କାରକେ ସବୁ ମହଲଥି ସ୍ୱାଗତ କରାଯାଇଛେ। ଏ ବାବଦେ ସୁବର୍ଣ୍ଣପୁର ଜିଲ୍ଲା ବିନକା ସିଦ୍ଧାର୍ଥ ଡିଗ୍ରୀ କଲେଜର ଅର୍ଥନୀତି ବିଭାଗର ମୁଖ୍ୟ ଡକ୍ଟର ଧୀରେନ୍ଦ୍ର କୁମାର ନାୟକ କହିଛନ୍। ଜିଏସ୍ଟିର ଉଦ୍ଦେଶ୍ୟ ହେଉଛି ଭିନ୍ନ ଭିନ୍ନ କରକୁ ଏକ ସଂଯୁକ୍ତ କରରେ ପରିଣତ କରିବା, କରର ଜଟିଳତା କମେଇବା, ବ୍ୟବସାୟକୁ ସହଜ କରିବା, ଉତ୍ପାଦନ ଖର୍ଚ୍ଚ କମେଇ ଉପଭୋକ୍ତାଙ୍କୁ ସୁବିଧା ଦେବା। ଭାରତ ସରକାର ନୂତନ ଜିଏସ୍ଟି ପ୍ରଣାଳୀ ସେପ୍ଟେମ୍ବର 22, 2025ରୁ କାର୍ଯ୍ୟକ୍ରମ କରିବାକୁ ଯାଉଛନ୍ତି। ଏହି ପ୍ରଣାଳୀର ମୁଖ୍ୟ ଉଦ୍ଦେଶ୍ୟ ହେଉଛି କର ପ୍ରଣାଳୀକୁ ସହଜ କରିବା ଏବଂ ଉପଭୋକ୍ତାଙ୍କୁ ବିଭିନ୍ନ ଲାଭ ଦେବା ଏବଂ ଅର୍ଥନୈତିକ ପ୍ରଗତିକୁ ସମର୍ଥନ କରିବା। ନୂଆପଡ଼ା ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତାଥି ଜିଲ୍ଲାନ ଚାଲିଥିବାର ମିଶନ ଶକ୍ତି ଆର୍ ଜୀବିକା ମିଶନ କାମକାଜର ମାସିକ ସମୀକ୍ଷା ବୈଠକ ହେଇଯାଇଛି। ବୈଠକର ସୂଚନା ଅନୁସାରେ ଜିଲ୍ଲାନ 20,000 ଲକ୍ଷପତି ଦିଦି ତିଆର କରବାର ଲକ୍ଷ୍ୟ ରଖାଯାଇଛି। ଇତାର ଭିତରୁ 16,500 ଲକ୍ଷପତି ଦିଦି ବନି ସାରିଛନ୍। ଖୁବ୍ ଜଲଦି 20,000 ଲକ୍ଷ୍ୟ ହାସଲ କରାଯିବା ବୋଲିକରି ଜିଲ୍ଲାପାଳ କହିଛନ୍। ନୂଆଦିଲ୍ଲୀଠାନେ ହେଇଥିବାର 14 ନମ୍ବର ଜାତୀୟ ଭୋଭିନା ମାର୍ଶଲ ଆର୍ଟ ଚାମ୍ପିଅନସିପ୍ 2025ଥି ଓଡ଼ିଶା ପୁଲିସକେ ଦୁଇଟା ସ୍ୱର୍ଣ୍ଣ ଆର୍ ତିନିଟା ରୌପ୍ୟ ପଦକ ମିଲିଛେ। ଓଡ଼ିଶା ପୁଲିସର ତିନି ଜଣ ଖେଳାଳି ପଦକ ଜିତିକିରି ରାଜ୍ୟ ଆର୍ ପୁଲିସ ବିଭାଗ ଲାଗି ଗୌରବ ଆନିଛନ୍। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍‌ଥି। ଜୁହାର।